କେତେବେଳେ ଆସବେ ଯେ? ଇ ଟଖା ଟୁଖିଟା ତ ପାରି ନି ହୁଏ। ହେତେ ବେଲେ ତକ୍ ନି ଆସବାର୍ ତେଲି ଯେ। ନୂଆ ବର୍ଷର ନୂଆ ଗ୍ରିଟିଂସ୍। ଏ ଧନ, ହ୍ୟାପି ନ୍ୟୁ ଇୟର। ଆଜି ମୋର୍ ଡାର୍ଲିଂ ନିକେ ଭେଟ୍ ପଡ଼ି ଯିବାର ଅଛେ। ସେତାକେ କହୁଛେଁ, ହେଁ? ଆଇବୁ ରେ ଜଲଦି କରି, ଯିମା ବୋଲି କରି। ଫୋନ୍ କଲେ ହେଲେ କେନ୍ତା ଫୋନ୍ ଉଠେଇ ଜାନୁଛି ଯେ ଫୋନ୍ ଉଠାବା। କାଣା କହେମି କି କିଜାନେ, ମୁଇଁ ବୋଲି କିଛି ଜାନି ନି ପାରୁଛି। କାଣା କରସି? ନୂଆ ବର୍ଷ ଲାଗି ମୋର୍ ଡାର୍ଲିଂ ଇଟା ମତେ ଫୋନ୍ କରୁଛେ, ଭେଟ୍ ପଡ଼ମା ଆସ ବୋଲିକିରି। ସେ ଆଡ଼େ ଫୋନ୍ କରିକିରି, ଫୋନ୍ କରିକିରି ମତେ ଅଥା କରିଦେଲାନ। ଇଆଡ଼େ ଯେ ଇଟାକେ ମୁଇଁ ଫୋନ୍ କରିକିରି, ଫୋନ୍ କରିକିରି ଅଥା ହେଇଗଲିନ। କେତେ ବେଲକେ ଆଏବା, କେତେ ବେଲକେ ଯିମୁ? ନୂଆ ବର୍ଷ ଲାଗି ଡାର୍ଲିଂ ନେ ଗୁଟେ ଭେଟ୍ ପଡ଼ବୁ ବୋଲି କେନ୍ତା ମଜାଟେ ଲାଗ୍ବା। ରାଖିଥିମି ଆଜି, ଯେତେ ବେଲକେ ଆସୁଛେ ଆସୁ, ସନ୍ଧ୍ୟା ପରମ୍ ହେଇଯିବା। ସେଟାକେ ଫେନ୍ ଅଧା ଘଣ୍ଟା ହେଲାନ ଜୁଗେଇ ଦେଇଛେଁ ପରେ ମୁଇଁ, ହେଥିର୍ ଲାଗି ମତେ ଥିସି ତ ଜାଣା, ଇନେ ଜଗି ଥିସି, ଯେତେ ବେଲକେ ଆସୁଛେ ଆସୁ। କେତେ ଟାଇମ୍ ହେଲାନ, ଏବେ ତକ୍ ନି ଆସବାର୍ ତାଲି। ସବୁବେଲେ ଏନ୍ତା କଲେ, ଟାଇମ୍ ଦେସନ୍ ଆଉ ଟାଇମ୍‌ରେ ନି ଆସନ୍। କଲ୍ ଟିକେ କରସି ରହ। ନୌଟଙ୍କି, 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 ନୌଟଙ୍କି। ବାଜୁଛୁ। କାଣା କର୍ମି ଆର୍? ନୌଟଙ୍କି, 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 ନୌଟଙ୍କି। କାଣା କରସି କିଏ ଜାନେ? ନୌଟଙ୍କି। କଲ୍ ବି ନି ଉଠାବାର୍। ନୌଟଙ୍କି, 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 ନୌଟଙ୍କି। ଆରେ ତ ନି ଉଠେ। ଫେନ୍ ପାରେ ଇଟା କଲ୍ କଲା। ନୌଟଙ୍କି, ନୌଟଙ୍କି। ଉଠାସି। ହ୍ୟାଲୋ। ହ୍ୟାଲୋ, କେନ ଅଛ? କାଁ କରମି? ଗାଡ଼ି ପିଇବି, ପିଇବି କହେଲା ଯେ ତେଲ୍ ପକଉଥିନି ରେ। ଦେଖ ତ, କେତେବେଲେ ମତେ କହିଥିଲ, ଟାଇମ୍ କେତେ ହେଲାନ ଯେ? ମତେ କେତେବେଲୁ ଡାକି ଦେଇକି ନିଜେ ନି ଆସବାର୍। ନି ମ୍ୟାଡ଼ାମ, ଆର୍ ଅଧା ଘଣ୍ଟା ଅପେକ୍ଷା କର। ଆଉ ଜଲଦି ଆସ କହିଦେଉଛେଁ, ଦେଖ, ପଲାମି ନା ତ ମୁଇଁ। ମୋର୍ ସବୁ କାମ ଛାଡ଼ି କରି ମୁଇଁ ଆସିଛେଁ। ମୋର୍ ସାଙ୍ଗ ଆସଲେ, ମୁଇଁ ସାଙ୍ଗେ ସାଙ୍ଗେ ଯିମି, ହେଲା? ଓକେ। ଆରେ ତୋର୍ ନାକେ ଚାଟି କେ ଭଜା ଲାଗ୍ସି। ରହୁଛେଁ, ହେଲା? ବାଏ, ବାଏ, ବାଏ। ହଁ, ଠିକ୍ ଅଛି। ହେ ଶଲା କୁକୁର୍, ହେତାର୍ ଲାଗି ଏତେ ଟାଇମ୍ ହେଲାନ। ହେ ଘୁନଘୁଟୁକେ ଲଗାସି ର, ହେତାକେ ଲଗାସି ର। ତୁ ଜହ୍ନରୁ ଆଣିଛୁ ଜ୍ୟୋତ୍ସ୍ନା ତୋ ମୁହଁ ପାଇଁ। ତୁ ଏ ବେଟା ରେ, ଶୁଣ୍, ଫୋନ୍ କଲାନି। ଯାସି, ଯାସି, ସେ ଟାୱାର ଫୁଟା ନି, ଫୋନ୍ ଉଠେଇ କାଁ କରବୁ ରେ? ଫୋନ୍‌ଟା କରିଛି, ଉଠେଇ ନି ଜାନେ। ଯାସି, ଜଲଦି ଯାସି। କେଶ ପାଇଁ। ଦାଦା, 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 ଫୋନ୍‌ଟା ଉଠା ତ। ଆଣିଛୁ ରଙ୍ଗ ତୋ ହସ। ଇଟା ମୁଇଁ ଫୋନ୍ କରିଛେଁ ରେ। ଅଲଗା କିଏ ଫୋନ୍ କରିଛେ କାଁ ବୋଲୁଥିନି। ଇଟା ମୁଇଁ ଲଗେଇଥିନି ରେ, ଜଲଦି ଚାଲ୍ ଯିମା ସାଡେ, ପୁରା ଦେଖୁଛୁ ମୋର୍ ଡାର୍ଲିଂ। ହଁ। ଫୋନ୍ କଲାନ, ଚାଲ୍ ଜଲଦି ଆ ଯିମା। ବେଡ଼ା ବୋଲୁଛି, ବେଡ଼ା ହେସି କେଁ? ଚାଲ୍, ଚାଲ୍। ଚାଲ୍, ଚାଲ୍, ଚାଲ୍। ଇଟାକେ ଫେନ୍ କାଣା ହେଲା ଯେ କିଏ ଜାନେ? ଆରେ ତୋର୍ କାଁଟା ହେଲା? ହେଁ? ଆରେ ମୁଇଁ ତତେ ବସେଇକିରି ଆନନି। ମୋର୍ ଡାର୍ଲିଂ ନିକେ ମୁଇଁ ଭେଟ୍ ପଡ଼ି ଯାଉଛେଁ। ମୋର୍ ଲେଟ୍ ହେଲା, ମୁଇଁ ସେନୁ କାନ୍ଦବାର୍ କଥା, ତୋର୍ କାଣା ଅସୁବିଧା ହେଲା, ତୁଇ କାନ୍ଦୁଛୁ? କାଁ କରବୁ ଗୋ? ମତେ ଆଜି ଧୋକା ଦେଇଦେଲା। ହଏ ରେ, ତୁଇ ଫେନ୍ କେଭନୁ ଇଟା କାହାକେ ଭଲ୍ ପାଏଲୁ ଯେ ତୋତେ ଧୋକା ଦେଲା? ଆମର୍ ଗାଏ ଗୋ, ଆମର୍ ଗାଏ ଗୋ, ଡେଲି ମୁଇଁ ଚରେଇ ନଉଥିନି, ଆଜି ଅଲଗା ବେଲିକି ପଲେଇଗଲା, ମତେ ଧୋକା ନି ଦେଇଦେଲା? ରିପୋର୍ଟର କଲ୍ ଯା, ରିପୋର୍ଟକେ ଯାଇକରି ତଲକେ ଖସରି ଗଲା ନ ଗୋ। ଉମାକାନ୍ତ ବାରିକର ନମ୍ବର ଟିକେ ରଖିଛୁ ବୋଲେ ଲଗା ଗୋ। ଆରେ, ଉମାକାନ୍ତ ବାରିକ ଲଗାଲେ କାଁଟା କରବୁ? ଧୋକା କି ମାନେ ଗାସି କିନି ଗୋ, ହେଥିର୍ ଲାଗି ଧୋକା ଖାଇଲେ କେନ୍ତା ଲାଗ୍ସି ବୋଲି ପଚରାମା ବୋଲୁଥିନି ଗୋ। ଚାଲ୍, ଚାଲ୍, ତୁଇ ଆର୍ ସେ ଧୋକା ଧୋକି କଥା ନି କହନ, ଯିମା ଚାଲ୍, ଜଲଦି କରି, ସେଟା ମତେ ସେ ୱେଟିଂ କରିଥିବା। ତୋର୍ ଲାଗି ଏତେ ଟାଇମ୍ ହେଲାନ, ତରେ ତରେ ଯିମା, କିନ୍ତୁ ଆର୍ ବେଶୀ ନି ଆଇନା ନ। ହଁ, ଚାଲ୍। ଯିମା। ଆବୁ ଆ। ଯା, ଯିମା। ତ ଆଇଲୁ ନା ଗୋ, ଯା, ମୁଇଁ ନି ଜାନ। ଇ ପାଖଟା ବୁଲିକରି କା, ଆ ଯିମା, ଆ, ଆ, ତୁଇ ଯାବ, ମୁଇଁ ନି ଜାନ। ଆ, ଜଲଦି ଆ, ଯିମା, ଆ। ମୁଇଁ ଯାସି ନ ଗୋ। ମୁଇଁ ଯାସି, ତୁଇ ନ ଥା। ହଁ, ଯା, ମୁଇଁ ନାଇଁ ଜଗୁଛେଁ, ଯା। Oh my darling, Happy New Year. ହୋ, କୋଉ ସରଗର ପରୀ ଆସିଲା ଓହ୍ଲେଇ। ହେ ନିନ। ଭଲ୍ ଭଲ୍ ବୋଲୁଛେ ଦେଖ ତ ରେ। ଇଟା କାଁ ରେ, ଭଲ୍ ଭଲ୍ ବୋଲୁଛେ, ଇଟା ତ ଗୁଟେ ମନୁଷ୍ୟଟେ ଧରିଛୁ ଆର୍ ତୁଇ। ହଁ, ମନ ବାବୁ ନା ମତେ ବୁଲୁଛେ। ର, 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 କାହିଁ ଅଛି ଇଟା, ଟିକେ ଆଗ ପଚରୁଁ। ହଁ, ଠିକ୍ କହୁଛ। ହଏ, ଛାଡ଼ି ଦେ, ଛାଡ଼ି ଦେ, ଛାଡ଼ି ଦେ, ପଚରୁଁ ନା, ପଚରୁଁ ଆଗ। ହେନ୍ତା ଧରଲେ ନି ହଏ। ଜାଣିଲ ନି? ଏ, ତୁଇ କାହିଁ ଆଇଥିଲୁ କହ ସତ୍ କଥା। ମୁଇଁ ଯାଇ ଆଇଥିଲି, ତମକୁ ମୁଇଁ କାଁ କହିମି? କାହିଁ ଆଇଥିଲୁ ସତ୍ କଥା କହିଲେ ଦେମୁ। ଦେଇ ଦେ। ତ ନାଇଁ, ମୁଇଁ କହିଦେତି, ମୁଇଁ ଆନି କେ ମରସା ଆର୍ମି କେ ଭେଟ ପଡ଼ି ଯାଇଥିଲୁ ବୋଲି। କିଏ କିଏ ଆଇଛ ରେ? ମରସା ପୁଲିଆନି କେ ଭେଟ ପଡ଼ି ଯାଇଛେ ଗୋ। ହେନ୍ତା କେଁ? ନା, ତାକି କେଁ? ହେଲା, ଆଜି ଆମର ପ୍ଲେୟାର ଆମର ବନାଟେନ୍ କେ ଭେଟ ପଡ଼ି ଯାଇଛେ। ହଁ। ଦେମା ଆଜି। ଦେମା। ହଁ। ହେନ୍ତା ନାଇଁ ହେଲେ ସବୁଦିନ ଆଉଛୁ ଯେନ। ତ ଆମର ଭଞ୍ଜନ ସାଙ୍ଗ ତ, ଆମେ ଟିକେ ଖାଇବା ପାଇଁ ଚା ପାନି ପିଇବା ଯିବା। ହଁ, ଚଲ। ଭିତରକେ ଗଲେ କେତେ ସଂସ୍କାର ପାଇମି ରେ ବୁଆ। ଇଟା ତ ପାଇନି ତ ପାଇନି, ଭିତରେ ଫେନ୍ ଦେଇଦେଲେ କିଏ କହିଲା? କାଣା କାଣା ବଏଲ ଭାଇ ହୋ? ନାଇଁ, ନାଇଁ, କିଛି ନାଇଁ କହି, ଚାଲ। ହେନ୍ତା କହେଲା ବଏଲା, ହେଲା ଯେ ଆମକୁ। ଆଜି ଦେମୁ, ଆଜି ଦେଇଦେମୁ, ଆର୍ ଛାଡ଼ୁ ନାଇଁ। ହେଲେ ପିଲେ ତ ପିଲେ, ମୋର୍ ପ୍ୟାଣ୍ଟ ସାର୍ଟ ବୋଲେ ନେଇ ଗଲେ। ନୂଆ ବର୍ଷ ଦିନ ପିନ୍ଧିଛନି, ହେଲେ ପୋକ୍ ହେଇକିରି ମରବ ରେ, କିରା ହେଇକିରି ମରବ। ଆରେ ମୂର୍ଖ, କେନ୍ ଅଛି, ଜଲଦି ପଳା, ନିଲେ ଗଲେ ଦନ୍ତି ନେଇଯିବେ। ପଲା ରେ, ଇଗରା ବୋଲି ନି ହେଲେ ସେମାନେ ଗଲେ ଧୋତି ନେଇଯିବେ। ମୁଇଁ ଗଲେ ପଲାସି ନେ ବୁଆ। ଏ, ଦେଇ ସାରା ନ, ସେଟା କି ଦେମା, ଚାଲ। ହଁ। ଚାଲ, ଚାଲ। ଚାଲ। କାଁ ହେଲୁ ରେ? ଚାଲ ପଲାମା, ଇବେ ଆଗୁରି ନିଲେ ତୋତେ ହେଲେ ଧୋତି ନେଇଯିବେ, ମତେ ଇଟା ଦେଖୁଛୁ କେନ୍ତା ଅବସ୍ଥା କରିଛନ୍ ଯେ। ଚାଲ, କାଁ? ଆଇଥିନି ବୋ, ଭଲସେ ଭେଟ୍ ଟିକେ ବି ନି ପଡନି, କାଁ କରବୁ? ଚାଲ, ପଲାମା, ଇ ବେଲା ବୁଲି ଚାଲ, ଜଲଦି ଚାଲ।